ନାଇଁ। ଷ୍ଟେମିନା ଦରକାର। ଯେ ଓ, ବାହାର ମୁକେଶ। କରାବାର ଦମ ଅଛେ ବଲ, ବାହାର କର। ଦମ ଅଛେ, ତାକତ ତ ଅଛେ। ଯେଡ଼େ ଗାଡ଼ି ହେଲେ ଚଲେଇ ନି ପାର, ଡ୍ରାଇଭର ଟେ। ଦେଖ, ଡ୍ରାଇଭର ଟେ ହେଇଛନ୍ ମହଲିଆ। ହଁ, ଦେଖୁଛ, ସେ ଗିୟର ଟା ଏନ୍ତା ପଡ଼ି ନେଲେ ଜି। ହଁ, ଗିୟର ପଡ଼ବା କେ, ହଁ, କହ। ତାକତ ଥିଲେ ଗିୟର। ରୋଷ୍ଟ କରବ ଏଇଟା। ନାଇଁ ରେ, ରୋଷ୍ଟ କଣ? ରୋଷ୍ଟ ମାନେ କାଣା କହ ତ? ମୁଇଁ ନାଇଁ ଜାନି ହୋ। କହି ନାଇଁ ହୋ, ଇଂଲିଶ ରେ କହି ନାଇଁ ହୋ, କାଁ କରବ? ଗୋବା ଗୁଟେ ଖୋଜିଥିନୁ ବାଟେ। କେଁ ହେଲା, ସନି ଲିଓନି ଘର କେନ ଅଛେ ହୋ ବୋଲ, ମୋ ଭିଡିଓ ଟେ ବନାମୁ ବୋଲଥିନୁ। ଗଲା ବୋଲେ ଫେର୍ ପଚରାମୁ ଥିଲେ। ଦେଖ, କେତେ ମାକଡ଼ ଦେଖୁଛନ୍ ଯେ। ଭଲ୍ ଭଲ୍ ମାକଡ଼, ସୁନ୍ଦରା ସୁନ୍ଦରା ମାକଡ଼ ମାନେ। ସୁନ୍ଦରା ସୁନ୍ଦରା। କାଁ କର, ମୁଇଁ କଲିଆ ହେଇଗଲି, ସେ ଗୁଲିଆ ହେଇଗଲା। ଦେଖ, ତମର ଟାଇପ୍ ର ଗୁଟେ ଦେଖମା ରହ, ହେଲା। କଲିଆଟା, କଲିଆ ମାକଡ଼ ଗୁଟେ ଦେଖମା। ନାଇଁ, ଇ ଏରିଆରେ ନାଇଁ ମିଲନ୍ ହୋ ମୋର୍ ମାର୍କା। ଅଲଗା ଏରିଆ ଥିଲେ ମିଲୁଛି। ମକର ସଂକ୍ରାନ୍ତି ନା କେଁ? ମକର ବୋଲିକରି ବି ଆସୁଛି ନା କେଁ? ଦେଖିକରି। ତିନିଟା ଗାର କେନ ଦେଉଛନ୍, ଆମେ ବି ଦେଇ ହେଲାନି ଚଲେ। ହେବା ଜି। ତିନିଟା ଗାର। ତିନିଟା ଗାର ତଲେ। नहीं, झूठ बोल रहा है। ତିନିଟା ଗାର। କାଁ ହେଲା ଯେ ହରିଶଙ୍କର ଯେତେ ବୋଲେ ଚିହ୍ନାଟା ଏଟା ତିନିଟା ଗାର କି? समझ रहे हो आप? समझ रहे हो ना? ମାକଡ଼ ମାନକେ ଟିକେ ଦେଖ। ହଁ, ଦେଖ, ତମର ମାର୍ଶାଲ। ହଁ, ସେ ହଇରା ଗୁରିଆ ଗୁରିଆଟା। ଗୁରିଆ ଗୁରିଆଟା ଏଇଟା ଅଛନ୍ କେଁ? ତମର ମାର୍ଶାଲ। ନାଇଁ, ସେ ହଇରା ଗୁରିଆ ଗୁରିଆ। ହଁ, ଦେଖ, ହେଟା ବି ତମର ମାର୍ଶାଲ। ନାଇଁ, ନାଇଁ, ହେଟା ନାଇଁ ହେଇପାରେ, ବିଲକୁଲ ନାଇଁ, ମୋର ସାଙ୍ଗେ ମ୍ୟାଚିଂ ନାଇଁ ନା ହେଟା। ନାଇଁ, ନାଇଁ, ନାଇଁ। ମାକଡ଼ ମାନକେ ଚକନା ମାରି ଦେବେ ମାନେ। ତମର ମାର୍ଶାଲ, ତମର ମାର୍ଶାଲ ତ। ଏକଲା ଦେଖ, ସବକେ ଡରଉଛି। ଦେଖ, ଦେଖ, କି ଭାବି। ମନ୍ଦିର ସେଇଟା ମେନ୍ ଟା ହୋ। ସେଇଟା। ଆରେ ଏଇ ଦିନ ହୋ, ଏଇଟା ମାନେ ନି ବନି, ମନ୍ଦିର। 150 ଟା ଫଟୋ ତ ହେଇଯିବା ନା। ଓ, କେତେ ଦିନ ଫଟୋ ହେବା? ଏଇ ଦିନ ଗୋଟେ ଘିଚବ। ମେମୋରି ବିଲକୁଲ ଖାଲି। କଥା ହଉଛନ୍ ଯେ। ओ माफिया, क्या हुआ? क्या हुआ बोलो? No, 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 no. ଆମେ ହରିଶଙ୍କର କେ, କେନ୍ତା ମଜା ଲାଗିଥିଲା। ଆମେ ହରିଶଙ୍କର କେ କାଁ କରି ଆସିଛୁ? କାଁ କରି ଆସିଛୁ ହରିଶଙ୍କର? ବୁଲି ଯାଇଛୁ, ଗାଁଉ ହେଇକରି ସବୁ ସାଙ୍ଗମାନେ ଯେତେ। ଚାଲ। କାଁ ପବଜି ଲଭର କି? ନାଇଁ, ନାଇଁ। ଲଭର ଆର୍ ଖୁଲିକିନା ଧୁଇବାର ଲାଗି ମାନେ ମଗା ହେଇଛେ। ଯାହା ହେଲା ମୁଇଁ ବୁଝିମି। ହଁ। ଖର୍ଚ୍ଚା ବାର୍ଚ୍ଚା ଦେବ ମତେ ଖାଲି। ଖର୍ଚ୍ଚା ବାର୍ଚ୍ଚା ଦେବ ତ ଖାଲି। ବଡ଼ା ହୁସିଆର ହେ। ଓ, ଶୁନ ହୋ, ମାଫିଆ, ଆସିଥିଲ କେଁ? ହରିଶଙ୍କର ଆସିଥିଲ କେବେ? ଆସ, ଆସଲ ବୋଲିକରି ଆମେ ଅଛି। ବୋଲଲେ ଗଲେ କେହନି ମରନ୍। ହରିଶଙ୍କର ଏରିଆ ହେ। ହରିଶଙ୍କର ଏରିଆ, କେବେ ନି ମରନ୍ ତ? अच्छा, हमको सिखा रिया है। ହଁ, ହେଟା ହେ। ଦେଖାଲେ କିଏ ଦେଖି ନି ପାରନ୍। ଯେ ପାଏନ୍ କମିଗଲା ଆଜି। କିଏ ଛେକି ଛୁକା ଦେଲା ଫେର୍? ଛେକା ହେଇଛି, ପାଏନ୍ ଇହାଁ ଛଡ଼ା ନି ଯେ। ଛଡ଼ାବନ୍ ଲାଗି ରଖା ହେଇଛେ ପାଏନ୍। ସବ୍ ଗୁଟେ ପ୍ରକାର ଶାଢ଼ୀ ପିନ୍ଧିଛନ୍ ପୁରା। କେନ୍ ପାର୍ଟି ଇଟା? ରନ୍ଧା ବଢ଼ା କରିଥିଲେ ଯିବୁ। ହଁ, ହେ ପାର୍ଟି। ମାଫିଆ, ଭଲ୍ ଲାଗୁଛେ ତ ଆମର୍ ଏରିଆ? ଇଟା ତମର୍ ଏରିଆ କେଁ କି ଆମର୍ ଏରିଆ? ତମର୍ ଏରିଆ। ହଁ, ଆମର୍ ଏରିଆ। ଯେ ତମେ ମୋର୍ ମୁହେଁ କାଁ କରୁଛ? ତମକେ ଟିକେ ଦେଖେଇ ଦଉଛେଁ। ନାଇଁ କେଁ? ଖାଲି ମୋର୍ ମୁହଁ କା ସୁଟିଂ କରୁଛ ତମେ। ବୋଇଲେ କିଛି ବ୍ଲଗର ହେଲ କାଁ? ଏକ ନମ୍ବର କ୍ୟାମେରା ହୋ। ମାଫିଆର ଏକ ନମ୍ବର କ୍ୟାମେରା ହଉଛେ। ଦେଖ। ମୁଇଁ ପାଗଲ ହେଇଗଲି ନା, ଏମାନଙ୍କର କ୍ୟାମେରା। ମାନେ ଲୋକର ଚେହେରା ଜଣା ନାଇଁ କି? ହଁ, ଏକ ନମ୍ବର ଅଛି। ଏଟା କାହାର କେ ଦେଖାବାର ନି ନା କେନି। ହଁ, ବୋଇଲେ ଭଲସେ ଟିକେ, ଭଲସେ ଟିକେ। ଆମର। ଲେ ଗୁରୁ। ହଁ, ହେଲେ ନାଇଁ। ଗୁରୁ, ମୁଡ୍ ଟିକେ ଟଲ୍ କର। ଗୁରୁ ବେଲେ ଭଲ ଅଛି। ଗୁରୁ ପାଇବ ହେ କଖନ ଠାରୁ। ଲମ୍ବା ଲମ୍ବା। ଓ ସଞ୍ଜୀବ, ଓ ସଞ୍ଜୀବ, ତମର ନିଜର ଫଟୋ ନିଜେ ଘିଚି ହନି, ଆମେ କାଁ ଘିଚି ଦେତୁ? କାକେ ନି କହବ ଇନୁ ଫଟୋ। क्या बोला तूने? ଡେଞ୍ଜର ବି। ଫଟୋ ଗୋଟେ ଘିଚି ଦିଅ ମତେ। ବହୁତ ପହଞ୍ଚ ବାହାର କରିଛେ। ଓ, ହେଥିର୍ ଲାଗି ନି କହୁଁ। ହରି ଶଙ୍କର। ହଁ। कहना क्या चाहते हो? ଦିଲ? ହରି ଶଙ୍କର। ବୋଇଲେ ଅଜାର ଦିଲ କେ? बात तो सही है। ଅଜାର ଦିଲ ହଜେଇ ନେଲୁ ହୋ, କାଁ କବ ସେ? ଉପର କେ ଦେଖେ ନାଇଁ କରି ଠେଲକି ଦେମି, ଚାଲ। ଆସ। ଚାଲ। ଫେର ମୋର୍ ଇ ବ୍ଲଗ ମାରିଦେବାର ଅଛି, ଜାଣିଛ କି? ଇଟା ମାନେ ଇଟା ଭାଙ୍ଗି ଦେବେ ବୋଲେ, ଓ, ମୋର୍ ୟୁଟ୍ୟୁବ ନେ ନାଇଁ ଛାଡ଼େ ନ, ଇଟା କେତେ କହିଲି ଯେ, ଇଟା ମାନେ ଯାଇଥିବ। ହେଇଗଲା। ହେଇଗଲା, ହେତ୍କି। ହଁ, କହିଦିଅ, କହିଦିଅ, ମତେ ଟିକେ। ମୁଇଁ କାଣା କହେମି, କହେବା ନି ନା, ଆମର୍ ହରିଶଙ୍କର, ଆମର୍ ଏରିଆ, ତମେ ଏଇଛ ବୋଲି ବହୁତ ଭଲ୍ ଲାଗୁଛେ ତୁମକୁ, ମନକୁ ଆର୍ କେତେ କହେମି ଯେ ଜାଣିଛ କି ନି, ମୁଇଁ କହି ପାରଲେ ଗଲେ, ଏତେ ଗଲେ କହେବାର୍ ନି ଯେ ମତେ ଏତ୍କି ଭଲ୍ ନାଇଁ ଲାଗ୍ବା ଯେ ମୁଇଁ ଗଲେ ନି ଜାନି ପାରବା। ଏତେ ପିଲାମାନେ ହେଇଛନ୍ ଯେ ମତେ ବହୁତ ଖୁସି ଲାଗୁଛେ, ଜାଣିଛ କି ନି? ଏତେ ଖୁସି ଲାଗୁଛେ କି ନି, ଏତେ। ଗାନା ଗାଉଥ। ଲାଜ ହେଇଯାଉଛ। ଏ ଗୁରୁ, ଏ ଗୁରୁ, ଏ ମାକଡ଼। ପୁରା କେତେ ପାଉଡର ମାରିନ ଦେଖ ନ। ଆର୍ ରିଲ୍ ଟେ ବନାମା ନନି। क्या बोला तूने? ଚାଲ୍ ତୁମେ ପଲେଇ ଯିମା, ଆଉଥିଲି ଆଉ ବୋଲ। क्या सोच है रे तेरी? ଗାନା ଟେ ବନାଲ। ଠିକ୍ କହୁଛ। ଏଟା ଡକୁମେଣ୍ଟ ପାବ, ହେନ୍ତା ନି। 5G ବେଶୀ କେନ ପଦମପୁରରେ ରହିଯିବ। ଡକୁମେଣ୍ଟ ଟିକେ କରିଦେବ, ହେଲା। ହେଲା କଥା। ଶିବ ମନ୍ଦିର। ଶିବ ମନ୍ଦିର ତ ଗଲା, କାଳୀ ମନ୍ଦିର ନି ଗଲା। ଢିଲ୍ ଦେଲେ, ଢିଲ୍ ଦେଲେ ଟିକେ, ଢିଲ୍ ଦେଲେ, ଢିଲ୍ ଦେଲେ। ବହୁତ ଢିଲ୍ ଦେଲେ ନା? ଗଲା ବେଲକେ ନା, ଇନୁ ଢିଲ୍ ଆସିଲା। ହଁ, ଇଠାନୁ ଥିଲା, ଚାଉଳ ଥିଲା, ସବୁ ଥିଲା, ମୁଇଁ ଦେଖିଛି ନା। ଗଲା ହେ। ତ ଇନ ହେବ କାଁ? ହନୁମାନ। ହନୁମାନ। ହଁ, ଆର୍ କେନ୍ତା ସେ ଆମକେ ନି କରି ହୋ? କିଏ ରାଖୀ କରିଛ? ରାଖୀ କିଏ କରିଛ? ରାଖୀ କିଏ କରିଛ? ଲମ୍ବା ଲମ୍ବାଟା। ଦେଖ, ହିସାବ କର। ଦୁଇ ଲୋକ ବାନ୍ଧି ହେମା ହୋ। ଗୁଟେ ହିସାବ କର। ଓ ମହାପ୍ରଭୁ। କମ୍ ଲମ୍ବା। ମୁହଁ ନି ଦିଶଲେ କେନା କରି ହେବା? ଦେଖ, ସେ ଛାଡ଼, ପଇସା ଏବେ ରିଟର୍ନ ପଇସା ଦେଇଦେବ, ନାଇହେଲେ କେନ ଜଣାଯିବ? 500 ଦେଇଦିଅ, 500 ଦିଅ। ଆମେ ନି ଦେଖଲେ ଏଦିନ କେନା କରି ଦିଶବା? ନାଇହେଲେ କିଏ ଦେଖଲେ ରାଖୀ ବାନ୍ଧିଛ, ପଇସା ନି ଦେଲ। ଏ ହୋ, କମ୍ ବେଲୁନ୍ ଲାଗ୍ବା। ୟୁଟ୍ୟୁବରେ ହେଟା କବ ହୋ। ଦେଖିପାରୁଥିବ, ଯେନ୍ଟା ଘିନବ ଏଟା 10 ଟଙ୍କା ଲେଖା ମିଳେ, ଯାହା ଘିନବ। ଯେ ହେ, ତମର ଡମରୁ କାଁ କଲ? ହାଁ? ତମର ଡମରୁ। ଡମରୁ ଇଟା ତୁମେ ମାନେ ଗ୍ରାହକ ମାନେ ହେଲେ ବୋଲେ, ଗ୍ରାହକ ମାନେ ଆମେ ଆଉ ଡମରୁ ବୋଇଲେ ବିକମୁ ତେ ଦେଲା ଆଜ୍ଞା। ହଁ। ଜହ କଲା ଦି। ବଡ଼ ବଡ଼ ଆଖି। ସିଂ ବୋଲ, ଆଉ ତାପରେ? ଏଟା ଫୁଲ୍ ହେ। ଏନି ଛାଡ଼ବୁ ନା ବୋ, ହେନ୍ତା କେନ୍ତା କହୁଛୁ, ବୁଢ଼ା ବୁଢ଼ୀ ଲୋକ ଯା। ଆସ, ଆସ, ଇଆଡ଼େ ଆସ। ଆସ, ଆସ, ମୁଇଁ ଲଗେଇ ଦଉଛେ। ଏ ଯୋଉ ଲଗେଇ ନେଲା କିଛି ନାଇଁ ଦିଶବା। ଇଆ ଲଗେଇ ନେଲା ବିଲକୁଲ କିଛି ନାଇଁ ଦିଶବା। ନାଇଁ, ଏ କଲିଆ ଲୋକ ଗୁଡ଼ା, କଲିଆ ଲୋକ ଆଉ ନାଇଁ ଦିଶବା, ଯେମିତି କି ବାବା। ଦିନ ହେଇଛେ, ଅନ୍ଧାର ହେଇଛେ ବୋଲ। ମୁଇଁ ତ ଏଇଟା ଅନ୍ଧାରେ ଗଲାନ ବୋଲୁଛି। କାଁ କରବୁ, ଲଗେଇ ନେଲା ପରେ ମହାନ ମୁସ୍କିଲ ହେଇଯାଉଛେ, ରାସ୍ତା ବେଶୀ ସବୁ ଅନ୍ଧାର ହେଇଛେ। କଲିଆ ଦିଶଲା ବେଲେ ତ ଗୁପା ହେଇଗଲାନ। କେନ୍ତା? କେନ୍ତା ହୋ ଡରାସ ହୋ? ଛାଡ଼ ଲୋକ ମାରବ କା, ଜୀବନ ନେବ? ଇ ଷଣ୍ଢ କେନ୍ତା? ଇ ଷଣ୍ଢ ମାଡୁଛେ ହୋ। ଗୋଟେ ଟେଢ଼ା ଅଛି ଦେଖ। ଇ ସିଂ ଇଟା ମାଡ଼ି ମାଡ଼ି କରି ଦେଖୁଛେ, ଲେପ୍ଟା ହେଇଗଲା। ଏଟା ବଡ଼େ ମାଡ଼ କରୁନି, ହେଟା ହେ, ହେତାର ପାଖକେ ନାଇଁ ଯିବ, ହେ ଦାଁତ ଛିଡ଼େଇ ନେବା। ତମେ ଘାସ ନି ଦେବା। ହେନ୍ତା ହେ। ଏ ଷଣ୍ଢ ଭୁକେ ହେଇଗଲା ନା ହୋ। ଭୁକେ ହେଇଗଲା। ସେଥିର୍ ଭୁକେ ଅଛି। ସିଂ ଆଡ଼ ହେଇ ବସଲା ନେ ଦେଖବା। ଇ ଟାଇଗର ଦେଖୁଛ କି ନି? ହଁ, ଇଟା ମୁହଁ କାନ ଆଲଟି ହେଇଗଲା ଦେଖୁ। ସସୁରାଲ ଏଟା ବାଘ ଛୁଆ ବେଲେ ତ ନାଇଁ ମାନେ ହେ। ବିଲେଇ ବୋଲୁଛେ ବୋଲା। ବିଲେଇ ବୋଲସି। ବିଲେଇ ଛୁଆ ବୋଲେ। ଲୋକ୍ ହେଲା ଚାବି ନେବା। ଲୋକ୍ ନା ଚାବି ନେବା। ହଁ, ଚାଲ, ଚାଲ, ଚାଲ। ଏ ବାବା, ମା ଚିନ୍ତା ନା କର। ମାକଡ଼ ଛୁଆକେ। ଛୁଆକେ ବେଟି ଆନବ ହେଲେ। ମାକଡ଼ ଛୁଆକେ ନଉଛ। ନାଇଁ କେ? ମାକଡ଼ ଛୁଆକେ ନଉଛେ କୋ। ଖୁସ୍ ହେଇଗଲା ବାବା କହ। କେନ୍ଟା ବାଟେ ସେ କେନ୍ତା ହଁ, ବାବା, ପୁରାପୁରି ଦିଲ ଖୁସ୍ ରେ ଯିବ। ଇଆଡ଼େ ରାସ୍ତା ଅଛି। ଇଆଡ଼େ। ଆମେ ନରସିଂହନାଥ ବୁଲବାର୍, କାଁ ହରିଶଙ୍କର କିନା ବୁଲବାର୍ କେ ଆଇଥିନୁ। ଆଶୀର୍ବାଦ ଦିଲ ଖୁସ୍ ଲାଗଲା ବହୁତ, ମହାପ୍ରଭୁଙ୍କର ଦର୍ଶନ ପାଇକରି ପୁରା ଦିଲ ସେ ବହୁତ ଭଲ। ଅଧା ମାନେ କେନ୍ତା ପାନ୍ ଧରେଇ କାଟି ତ ଖାଇଛେ। ହେଟା ତ ନା ଆର୍ କେଁ? ଆମର ଶ୍ୱଶୁର ବୁଢ଼ା ପଲେଇ ଯିବେ। ଆମର୍ ଶ୍ୱଶୁର କେ ଦେଖ। ମୋଟି। ନା, ଆଗଲି। ମୁଇଁ ବିଡ଼ି ଧରିଛେ। ଏଁ? ଭାସି ଗଲା, ନାଇଁ ରେ। ନାଇଁ, ନାଇଁ, ଅଛେ ରେ। ମିଟ୍ ମସଲା ଖାଲି ଲଗାବ। ଅଛେ, ଅଛେ, ମୁଇଁ ଠିକ୍ ଚିହ୍ନିଛେଁ, ଆଦି। ପଣ୍ଟ ତୁମର ଏଥିନ୍। ଅମୁଲ ପିଅନ୍ତୁ, ଦିଲ ଖୁଲି କରି ଜିଅନ୍ତୁ। ଏ ଏ କାଣା ରେ, ହାଡ଼କେ କାଣା ପଲଉଛ? ଇଆଡ଼େ ଆସ, ଏ, ଇଆଡ଼େ, ଇଆଡ଼େ ଅଛେ, ଇନୁ ଖାଇବାର୍ କେ ଦେଉଛନ୍, ଇନୁ ଭୁଜି ଅଛେ। ନାଇଁ ପିଅ, ନିଶା ଲାଗ୍ବା, ସେତ୍କି ବେଲାକେ ସୁର୍ ପାଏବ। ସେ ଟିକେ ମାନେ ହସୁଥିଲେ। ହେଁ? ଖରା ମାସେ ଗାଧମା ନ। ଜୀବନ ପଲେଇ ଯାଇଥିଲା ନା, ତୁମେ ଭକୁଆ ହଉଛ। ଓହୋ, ଏ ଶଶୁରାଲ ପୁରା ମାରବେ ସ। ହେ ବରଫ ପାନି ଗୁଧଉଛନ୍। କେନା ରେ ଗୁରୁ? କେନା ଯାଇଥିଲ? କେନା ଯାଇଥିଲ ରେ? ଆମେ ଇନ ଖେଇ। କହିଦିଅ, କହିଦିଅ ଟେ। ଖବର ମାନେ ହେବେ ବୋଲଛ। ହେବେ ବୋଲଛ। ହେ ମରବା, ହେ ମରବା। କାଁ ବୋଲଛନ୍ ଶୁନ ହୋ ଆଜ୍ଞା, ପାଞ୍ଚ ଲୋକ ଶୁନ ହେ, ଦେଖ। ହେ ପାଗଲ ହେଲାନ, ହେ ପାଗଲ ହେଲାନ। ଗୁରିଆ ଗୁରିଆ ଲୋକ୍ କେତେ ସାଗୁନ୍ ମାଗୁନ୍ ଦେବା। ରାତି ହସି, ଆମେ ହସଲେ ଏକ ଲୋକ୍ ଚିହ୍ନି ପାରସନ୍, ଜାନିଛ କି ନି? ଏ ଦାଁତ ଖାଲି ପହଁରା, ଜାନିଛ କି ନି? ଯାହା ଦେଖବ ହେଲେ ତ କଲିଆ ଲୋକ୍ ହେ ନା, ମୁଇଁ ମାର ଦାଁତ ଖାପି ନେନି ବୋଲେ ଚୁରେଇ ଯାଇଥିଲା, ଲୋକ୍ ଚିହ୍ନି ନା ପାରନ୍, ଜାନିଛ? ତଥାପି ବି ଆମର୍ ନାଁରେ କମ୍ପ୍ଲେନ୍ ନାଇଁ ନା, ଜାନିଛ? ହେଟା ଠିକ୍, ଭେଟ୍ ପଡ଼ି ଯାଇଛେ ବୋଲେ। ହେଥିଲାଗି କାଟ କନେ ଲୁକି ନେବାର, ମୁଇଁ ଜାନିଛ କି ନି? ଶଶୁରାଲ ସେ କେତେ ଆଉ ସେ ବବା ଆଜି ଖୁତ ହେଇଯାଉଛି ଆରେ। ଆଉ କହିଦିଅ, କହିଦିଅ, ଟିକେ କହିଦିଅ। ମୋର୍ ଗତି ରେ ଫୁଲମତି, ହଜିଗଲାନ ମୋର୍ ଗତି। ବିହା ହେମି ବୋଲି ମତେ କହିଥିଲୁ, ବିହା ହେମି ବୋଲି ମତେ କହିଥିଲୁ, ଛାଡ଼ି ଚାଲି ଗଲୁ ତୁଇ ରେ। ହଜିଗଲାନ ମୋର୍ ଗତି। ଓ ଖଲି ନି ଆଣିଛେ। ମାତିଆ, ଓ ଖଲି। ବୁଝିଗଲା ବୋଲେ, ବୋଲା। 20 ଟଙ୍କା ହେଲେ ଦେ ରେ ବାବୁ। कितने दिनों के बाद ऐसा खाना मिला है आज, ବୋଲବା କି ଜିରୋ ବାଜେ। ନାଇଁ ଦେ ବୋଲେ ଆର୍ କାଁ କରବେ ବାବୁ, ଯା ହାଡ଼େ ଯା, ଅଲଗା ଦୁକାନ। ନାଇଁ ହେଟା। ଚଲବା କିଛି ନାଇଁ। ନାଇଁ, ତଲେ ହେଟା ହେଇଛେ। ଏନ୍ତା କେନ୍ତା ଦିଶୁଛେ? ଭଲ୍ ଦିଶୁଥିଲା ହୋ। ଇ ରାସ୍ତା ଲାଗିଛେ, ଭଲ୍ ଦିଶୁଛେ ଯେ। ହେଟା ସାମ୍ପୁ ସରଫ ନାଇଁ ଦେଲେ ବି କଲିଆ ହେଇଗଲା। ପାଞ୍ଚ ଜଣ ଅଛନ୍, ଚାର୍ ଲୋକ୍ ହେଇକି ନାଇଁ ଖାଇବ ନା। ଓ ମାଇ ଗଡ୍, କେନ୍ତା ଲାଗଲା? ପତାଲି ଖାଇବ କେଁ? କାଣା କହେମି ଗା, ହେ ପଙ୍କଜ ହେନ୍ତା କରସି। ମୁଇଁ ଗୋଟେ ଭିଡିଓ ମାରଲି ବୋଲେ ତମେ କେଁ ଖାଇଦେବ। ବନେଇ ଜାନଛ ବୋଲେ ବନ। କାଣା ବନାବା ଇଟା? ଏଟା ମୁଲା ମୁଲି ଦୁଇଟା ଘିନି ଆନବ। କାଣା ବନାବା ଇଟା? ଆଉ ସଲା ପରେ। ଗାଜର। ସଲା। ଗାଜର ହେନ ବିକୁଛୁ। ଯା ଆନବ ଯା। କାଣା ବନାବ? ହଁ, ବରସଲା। ବରସଲା ବନାବ। ଦାଦା ସାହେବ ମରା ହେଇଛେ। ଗୁରୁ, ଦେବୁ କ୍ୱାର୍ଟର ଟେ ବୋଲବ। ମୁଇଁ ବିରିୟାନୀ ଚଲ୍ ଦେବି ବୋଲବ। ହଁ। କାଲକା ଆନିଥିଲି କାଁ ବୋଇଲା? ତତେ ଖାଲି ମୁଇଁ ଖରିଆ ବାର ଯାକ ତୁଇ, ଶଲା ତୁଇ ଚୁରି ଆନଲୁ, ବିହା ହେଲୁ, କରିନି ଯେ କିନି? ରହେବା ଦିନେ କରମି ହୋ ଭାଇ। ର, ର। ନେ, ନେ। ଆମର ମାଖନ ତୁମକେ ଫୋନ ଟିକେ ନି କଲା।